ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ। ବହୁତ ଦିନ ପରର ଗୁଟେ ନୂଆ ବ୍ଲଗ୍ ଭିଡ଼ିଓ, ବହୁତ ଦିନ ପରେ ତାର୍ ମାନେ ବ୍ଲଗ୍ ଭିଡ଼ିଓଟା ଷ୍ଟାର୍ଟ ହଉଛେ। ଭିଡ଼ିଓ ମାନେ ବହୁତ ଷ୍ଟୋରେଜ୍ ହେଇଯାଇଛେ, ଛାଡ଼ି ନି ପାରବାର୍। ଆରୁ ଏଟା ଯିବାର୍ ଲାଗି ବାହାରିଛୁଁ ବଲାଙ୍ଗୀର ଟିକେ। ଆମର ଜିତଖୋର ଟୁକେଲ୍ ଗୁଟେ ଅଛେ ଆମର ଘରେ କିନି, ସେ ଘଣ୍ଟା ହେଲେ ଯେପରି ଚଲେ ତ ତାହାକେ। ଏଇଟା ସେ ଭାତ ଖାଉଛେ। ଏଇଟା ବାକି ଭଲ୍ ଜିନିଷ୍ ନାଇଁସେ, ଯେନ୍‌ମାନେ ମୋର୍ ଭିଡ଼ିଓ ଦେଖିବେ ତ ସେମାନେ କହେବେ, ସେମାନେ ନିଜେ ବି କହେବେ ଯେ ଏଇଟା ଭଲ୍ ଜିନିଷ୍ ନାଇଁସେ ବୋଲିକରି। ଫିର୍ ବି ଭିଡ଼ିଓ ଟିକେ କରିଛେଁ, ଆର୍ କାଣା କର୍ମା। ଏଇଟା ଭାତ ଖାଇବା ଲାଗି ଭାତ ତୁନ୍ ସବୁ ଆନି ପକାଲିନ ମୁଇଁ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଆଜି ଦେଖମା, ଚାଲୁନ୍। ଭାତ, ଦାଏଲ୍ ଆର୍ ଏଇଟା ଆମ୍ବ, ଆମର ହେନ ରାମପୁରା। ଏଇଟା ବରି ପାତଲଘଣ୍ଟା, ଫିର୍ ତରକାରୀ ରନ୍ଧା ହଉଛେ, ତେଲ୍ ନି ହେବାର୍ ତେ। ଆମେ ଖାଇକରି ଯିମୁ ବୋଲି ଏଇଟା ଆନି ପକେଇଛେଁ ମୁଇଁ। ଚାଲ୍ ରେ ବା, ବସେଇ ଦେଇଛୁ ନି ଯାଉ କେଁ? ଆସିଲେ ବାବୁଟେ କିନି, ଏକଦମ୍ ଜେନ୍ସଟା ଦଉନ୍ ଟିକେ। ଇଟା ସ୍କ୍ରିନ୍ ଟଚ୍ ବେଲେ। ସ୍କ୍ରିନ୍ ଟଚ୍ ନି, ଏନ୍ତା ସାଧାଟା ଦଉନ୍, ହେନ୍ତାଟା। ଟିକେ ମୋଟା ଅଛେ ଆଜ୍ଞା, ମୋଟା ଟାଇପ୍‌ର ଅଛେ, ଏନ୍ତା। ହେନ୍ତାଟା ଦଉନ୍, ହେନ୍ତାଟା ଦଉନ୍। କେନ୍ତାଟା? କେତେ ବର୍ଷିଆ ପିଲା ଯେ? ବିଏସସି ନର୍ସିଂ ସେକେଣ୍ଡ ଇୟର କରୁଛେ। ପଲେଇଛୁଁ ହୋଟେଲ୍‌କେ ଟିକେ, ଏନି କାଣା ଖାଇମି ବଏଲା ବେଲେ କାଣା ଖାଇବା କାଁ? ଏଇଟା ବିରି ବରା ଆର୍ ପିଆଜି ଖାଇବା ମଗା ହେଇଛେ, ପାଏନ୍ ପିଉଛେ ଏଇଟା। ଆଜ୍ଞା ଏଇଟା ଆମକୁ ଛାଡ଼ିକରି ବ୍ଲକ୍‌କେ ଟିକେ ଯାଇଛନ୍ ତ ତାଙ୍କର୍ କାମରେ। ଖାଇମି ବଏଲା ଛେନାପୋଡ଼, ତାର୍ ଲାଗି ମଗା ହେଇଛେ ଏଇଟା। ବାହାରେ ଏଇଟା ବର୍ଷା ହେଇଗଲା ଆମେ ଖାଇଲା ବେଲକେ। ଭିତରେ ଟିକେ ବସିଥିଲୁ, ଆଜ୍ଞା ଆସିଲେ ଯିମୁ ଫିର୍। ବ୍ଲକ୍ ନୁ ପଲେଇ ଆଇନୁ ଏନକେ, ଭିଜି ଭିଜି ଟିକେ ଭରି ଭରି ପକଉଥିଲା, ଫିର୍ ଇନେ ଅଟକିଛୁ, ନିନିର ଲାଗି ରେନକୋଟ୍‌ଟେ ନେମୁ ବୋଲିକରି ଦୁକାନ ଠାନେ। ଏଇଟା କାଏଁ ଦୁକାନ ଯିବ କେ ଜାନେ। ଏଇଟା ଏଇ ଦୁକାନେ ଅଟକିଲୁ ବେଲେ ରେନକୋଟ୍ ମିଲବା କାଁ ବୋଲିକରି ଯେ, ଇନକେ ଏଇଟା ସେ ନିକେ ଡ୍ରେସ୍, ଦୁଇ ବାପ ଝିର୍ କଥା ତ କାଣା କହେବ, ଡ୍ରେସ୍‌ଟେ ନେବ କାଁ ବୋଲି ସେ ଦୁକାନ ବାଲା ବି ଦେଖଉଛେ। ଇମାନେ ବର୍ଷା ହଉଛେ ଯେ ଟାଇମ୍ ପାସ୍ କରୁଛନ୍ ଇନେ ଆରୁ ଭଲିଆ ଲାଗଲା ମତେ। ବାକି ନି ଆନି ଡ୍ରେସ୍ ବୋଲୁନ୍ ତ, ଡ୍ରେସ୍ ତ ଗଦା ହେଇଛେ, ପିନ୍ଧି ନି ପାରବାର୍, ଲହର ଝପର ମାନେ କେତେ ଯେ। ହେଟା ଦେଖଉଥିଲା ଯେ ମୁଇଁ ମନ ଯଞ୍ଚା ଠିଆ ହେଇକରି ଭିଡ଼ିଓ ଟିକେ ଖାଲି କରୁଥିଲି, ବଛା ବୁଛି କିଛି ନି, ଠିଆ ହେଇଥିଲି ଖାଲି ଆରୁ। ଦୁଇ ବାପ ଝି ବି ଇଟା ନାଁ ନି ଟିକେ ଖାଲି ଦେଖୁଥିଲେ ନ ଭଲିଆ ଲାଗୁଛେ ମତେ। ଡ୍ରେସ୍ ଘିନବାର୍ ଥିଲେ ତ ସେ ଲଖାନୀ, ଅପ୍ସରା, ହେନ୍ତାଟା ମାନକୁ ଯିବାକେ ପଡ଼ସି। ଇନକେ ଇଟା ବର୍ଷା ହଉଥିଲା ବେଲେ ପଶି ଆସିଛୁଁ ଆର୍ ରେନକୋଟ୍ ଦେଖବାର୍ ଲାଗି। ବର୍ଷା ହଉଛେ ବେଲେ ଇଟା ଏଇ ଦୁକାନ ଏନେ ଅଟକି ଦେଇଛୁଁ ଟିକେ, ପୁତୁଲି ମାନଙ୍କର ସାଇଜ୍ ହଉଛେ। ବାହାରକେ ଯିବ କେନେ ଗୁନ୍ଦଲେଇ ହଉଥିବ, ହେଟା ଦୁଇ ବାପ ଝି ଗଲେ ଆରୁ ସାର୍ଟ ପ୍ୟାଣ୍ଟ ଦେଖେଇ କରୁଛନ୍। ରେନକୋଟ୍ ନେମା ବେଲେ ସାର୍ଟ ପ୍ୟାଣ୍ଟ ଦେଖୁଛନ୍, ମରିଯିବ ଏମାନଙ୍କର କଥା କାଣା। ସେ ବି ଲୋକ୍ ବି ନିନୁ ବେଲେ ବି ଦେଖ ତ, ଦେଖ ତ, ଦେଖ ତ। ପଲେଇ ଆଇନୁ ଆର୍ ଗୁଟେ ଦୁକାନକେ ଫିର୍। ଇଟା ଫିର୍ ଆମେ ପଲେଇ ଆଇଲୁ ସତ୍ୟମ ଶିବମ ସୁନ୍ଦରମକେ, ଇନେ ମିଲବା ବୋଇଲେ ରେନକୋଟ୍, ଆର୍ ନିନିର ରେନକୋଟ୍ ବି ବଛା ହଉଛେ, ଲେଗିନ୍ସ ପ୍ୟାଣ୍ଟ ବି ଦେଖା ହଉଛେ। ସବୁ ଠିକ୍ ଠାକ୍ ଅଛି ତ? ଇନେ ଫିର୍ ଇଟା ଇନୁ ରେନକୋଟ୍ କିନଲା ଆରୁ ଯାଉଛୁଁ, ତାର୍ ଲେଗିନ୍ସ ପ୍ୟାଣ୍ଟ ଖୁଜଲୁ ଯେ ଇନେ ନି ପାଇଲୁ, ଅଲଗା ଦୁକାନକେ ଫିର୍ ଯିମୁ କି କାଣା ଯିବା। ଇଟା ସେ ସତ୍ୟମ ଶିବମ ଯାଇଥିଲୁ। ଓ, ଏଇଟା ବି ତ ସତ୍ୟମ ଶିବମ ସୁନ୍ଦରମ ଏଇଟା। ଏଇଟା ବି ସତ୍ୟମ ଶିବମ ଯେନେ ଅଛେ। ଛୋଟଟା ଗୁଟେ ପୁରା ମସ୍ତ ଲାଗୁଛେ। ୟୁନିଫର୍ମ ପିନ୍ଧିଛେ, ଶିଶୁ ମନ୍ଦିର ୟୁନିଫର୍ମ। ଏବେ ତାର୍ ସାଙ୍ଗେ ଟିକେ ଭିଡ଼ିଓ ହେଇଦେଇଛେ ଯେ ଏନେ। ପୁରା ବହୁତ ବର୍ଷା ହଉଛେ ନା, ବର୍ଷା ନି ଛାଡ଼ଲେ କେନା। ଟିକେ ଛାଡ଼ଲା ଅଛି। ନିନି ଲାଗି ଇଟା ସତ୍ୟମ ଶିବମ୍ ନେ ରେନକୋଟ୍ ବାଛଲୁ, କିଣଲୁ, ଆରୁ ଇଟା ବାହାରିଲା ବେଲକେ ବର୍ଷା ହଉଛେ। ଯେଟା ବାହାରେ ନା ବଢ଼ିଆ ଲାଗୁଥିଲା, ସେନେ ସେ ପାଉଁଜ୍ ଏନ୍ତା ହେଇଥିଲା କିନି ହେନେ ବସିଥିଲୁ। ସେମାନେ ବାକି ଭିତରକେ ଆସ ବସବ, ବର୍ଷା ଛାଡ଼ଲେ ଯିବ ବୋଇଲେ ଯେ ଆମେ ଇନେ ବସସୁଁ, ଭଲ୍ ଲାଗୁଛେ ବୋଇଲେ। ଫିର୍ ପଲେଇ ଆଇଲୁ ଆର୍ ଗୁଟେ ଦୁକାନକେ, ଇଟା ମୋର୍ ରେନକୋଟ୍ କିଣମା ବୋଇଲେ। ଆଜ୍ଞା କାଣା କହେବ, ହେ ଗୁଟେ ଦୁକାନେ କହିଥିଲେ ନି ହେଇଥିତା ତମର୍ ଲାଗି ବି ରେନକୋଟ୍ ଟେ କିଣମା ବୋଲିକରି, ମରି ହେଇଯିବ ଗୁଟେ ପରେ ଗୁଟେ ଦୁକାନକେ ଆସିକରି। ଆଜି ଘର ବସିଆ ସବକର୍ ଲାଗି ରେନକୋଟ୍ କିଣଲୁ, ଆଜ୍ଞାକର୍ ଲାଗି, ମୋର୍ ଲାଗି, ନିନି ଲାଗି। ଛାଡ଼ଲା ଇହାଛିନ୍ ଏଛେନ୍। ଆରୁ ନିନି ଲାଗି ହେଟା ରେନକୋଟ୍ କିଣଲୁ, ମୋର୍ ଲାଗି ଫିର୍ କିଣମା ବୋଇଲେ ଆଜ୍ଞା, ଇଆଡ଼େ ଆଇଲୁ ଫିର୍ କିଣି, ବଢ଼ିଆ ଲାଗୁଛେ ମୋରଟା। ବଢ଼ିଆ ବଢ଼ିଆ ରେନକୋଟ୍ ମାନେ ଉଲାଇଛେ। ନିନିଟା ହେତେ ଭଲଟା ନି ମିଲି ହେନେ ସତ୍ୟମ ଶିବମ ସୁନ୍ଦରମ୍ ଥି। ମତେ ତ ଭଲ୍ ନି ଲାଗ୍ବା। ସ୍କୁଲ ଯେନ୍ତାଟା ହେଲେ ଚଲସି। କାଣା? ସ୍କୁଲ ଯେନ୍ତାଟା ହେଲେ ଚଲସି। ରଥଟେ, ଛୁଆ ରଥଟେ ରେ ନନି ହେଇଟା। ଏ ବୁଆ, ଡ୍ରେନ୍ ଭିତରେ ଏଇଟା କାଣା ଯେ ମେସିନ୍ ଟେ ଲାଗିଛେ କେଡ଼େଟା ପୁରା। ଇ ଛକ୍ ନେ ଏଇଟା ଅଛୁଁ। ନିନି ଏଇଟା କମ୍ପାସ୍ ଟେ ଫିର୍ କିନମି ବଏଲା। ଇ ଛକ୍ ନେ ଏଇଟା ବୋଇଲେ ଭିଡ଼ିଓ ଟିକେ ବି ମୁଇଁ କରିଦଉଛେଁ ଆରୁ। ବର୍ଷା ଛାଡ଼ିଛେ ଯୋଉରେ ଘରକେ ବୋଇଲେ ନି କହନ, ମାନବାର୍ ନି। ବାଟେ ଘାଟେ ଯେତେ ଅଟକି ଅଟକି ପାଏନ୍ ହଉଛେ, ଏଇଟା ଡ୍ରେନ୍ର ପାଏନ୍ କି ବର୍ଷା ପାଏନ୍ କି କାଣା ଯେ ମୁଇଁ କିଛି ଜାନି ନି ପାରବାର୍। ବାକି ନୂଆ ଜିନିଷଟେ ଦେଖବାକେ ପାଏନ୍ ଭିତରେ ଏଇଟା କାଣା ନୂଆ ଜିନିଷ୍ ତାର୍ ମାନେ। ହେଟା ଫିର୍ ବାଟେ ସେ ଛୋଟ୍ ଛୋଟ୍ ଝିଲପି ଖାଏଲୁ ଆର୍ ଇଟା ବାହାରି ଆସ୍ଲୁନ ବଲାଙ୍ଗୀର୍ ନୁ। ରେନକୋଟ୍ ଘିନ୍ମା ଆର୍ ନି ପିନ୍ଧମା କେଁ ବଏଲେ ଆଜ୍ଞା। ଆଜ୍ଞାକର୍ ନେ ବି ଅଛେ ଯେ ଏକ୍ସଟ୍ରା ଗୁଟେ ଥାଉ, ବାବୁ ଇଆଡ଼େ ସିଆଡ଼େ ଗଲେ ପିନ୍ଧା ପୁନ୍ଧି କରବା ବଏଲେ, ଆରୁ ଇଟା କିଣି ଆନ୍ଲୁ ସବକର୍ ଲାଗି ବୋଲିକରି। ବିକ୍ରି ହଉନି କେଁ? ହଁ।